Hello friend, welcome to my channel couple HK ଭ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜିର ଭିଡିଓରେ ବହୁତ ବଢ଼ିଆ ଆଇଡିଆ ନେଇକରି ଆସିଛେଁ, ଯେନ୍ଟା କି ଅନଲାଇନରେ ଦାମୀଟା ଆମେ ମଗାସୁଁ, ସେହି ଜିନିଷଟା ଆମେ ବନାମା ପୁରନା ଜିନ୍ସ ପ୍ୟାଣ୍ଟରେ। ତ ଦେଖୁନ୍, ଏଟାକେ କେନ୍ତା ବନାମା। ତ ଦେଖୁନ୍, ଏନ୍ତା ସର୍କଲ ସେପ୍‌ର ଗୁଟେ ପେପରଟେ କାଟିଥିବେ ଆଗରୁ। ତ ଏଟା ମୁଇଁ ଆଗରୁ ପେପରଟା କାଟିଥିଲି। ଆଉ ସେଇଟାକେ ଜିନ୍ସ ପ୍ୟାଣ୍ଟର ଉପରେ ରଖିକରି ଚିହ୍ନା ଦେଇଦେମା। ତ ଆପଣମାନେ ଇ ସାଇଜର କଟୋରୀ ହଉ କି ଗ୍ଲାସ ହଉ କି ପ୍ଲେଟ ହଉ, ଯେନ୍ଟା ବି ନେଇଯିବେ, ଆଉ ଏନ୍ତା ଚିହ୍ନା ଦେଇଦେବେ ଆଉ କଟ୍ କରବେ। ତ ଦେଖୁନ୍, ଏନ୍ତା ଚିହ୍ନା ଦେଇ ସାରିଲା ପରେ ଏଟାକେ କଟ୍ କରିଦେବି। ଆଜିକାଲି ତ ସମସ୍ତଙ୍କର ପାଖେ ଜିନ୍ସ ପ୍ୟାଣ୍ଟ ଅଛେ, କାହାର ପାଖେ ନିନ ବୋଲି କଥା ନିନ। ତ ଜିନ୍ସ ପ୍ୟାଣ୍ଟ ଫାଟି ଗଲେ କି ପୁରୁଣା ହେଇଗଲେ ସମସ୍ତେ ଫିକି ଦଉଛନ୍। ତ ସେଟାକେ ନି ଫିକି କରି ଆମେ ବହୁତ ବଢ଼ିଆ ବଢ଼ିଆ ଜିନିଷ୍ ବନାମା ଘରର ୟୁଜ୍ ଲାଗି। ଯେନ୍ ଜିନିଷ୍ କି ଆମେ ପଏସା ଦେଇକରି କିଣୁଛୁଁ, ସେଟା ଆମେ ଘରର ଜିନିଷ୍ ରେ ଆମେ ଫ୍ରି ଅଫ୍ କଷ୍ଟରେ ବନେଇ ପାରମା, ବିନା ଖର୍ଚ୍ଚାରେ। ତ ଦେଖୁନ୍, ଏଟା ସବୁ କାଟି ସାରିଦେଲି ସର୍କଲ। ତାର୍ ପରେ ଗୁଟେ ସର୍କଲକେ ଦେଖୁନ୍, ଏନ୍ତା ନେଇଯିମା ଆଉ ତାର୍ ପରେ ଏନ୍ତା ଚାର୍ ଖୁଣ୍ଟିଆ ଟାଇପର ପେପର ଗୁଟେ ଏନ୍ତା ରଖିଦେବେ ଆଉ ଏଟାକେ ଏନ୍ତା ଚିହ୍ନା ଦେଇଦେବେ। ତ ଦେଖୁନ୍, ଏଟା ଯେନ୍ତା ଅଛେ ପେପରଟା, ହେନ୍ତା ଟାଇପରେ ଏଟାକେ ଚିହ୍ନା ଦେଇଦେବେ। ଆପଣମାନେ ସର୍କଲକେ ଦେଖିକରି ହେନ୍ତା ସାଇଜର ପେପର ନେଇକରି। ତ ଦେଖୁନ୍, ଯେତ୍କି ଭି ଆମର୍ ପାଖେ ଥିଲା ଜିନ୍ସ ପ୍ୟାଣ୍ଟ କାଟଲାଟା, ସବୁଥିରେ ଏନ୍ତା ଚିହ୍ନା ଦେଇଦେଲି। ଏନ୍ତା ଚିହ୍ନା ଦେଇଦେଲେ ସୁବିଧା ହେସି ସିଲାବାର୍‌କେ। ତ ଦେଖୁନ୍, ଏନ୍ତା ସାଇଜ ହିସାବେ ଦୁଇଟାକେ ଦେଖୁନ୍, ଏନ୍ତା ରଖିଦେମା ଆଉ ସିଲେଇ କରିଦେମା। ତ ଯେନ୍ଟା ଆମେ ଗାର୍ ଟାଣିଛୁଁ, ସେଟା ଜନା ପଡ଼୍ସି କେନ୍‌କେ ସିଲେଇ ଆସ୍‌ବାଟା। ତ ଏନ୍ତା ଗୁଟେ ପରେ ଗୁଟେ ରଖିକରି ଆମେ ଏଟାକେ ସିଲେଇ କରିଦେମା ଆଉ ଚାର୍‌ଟାକେ ଜଏଣ୍ଟ କରିଦେମା। ତ ଏଟା ଆମେ ଆଉ ଚାର୍‌ଟାକେ ଜଏଣ୍ଟ କର୍ମା। ତ ଦେଖୁନ୍, ଏନ୍ତା ହିସାବେ ସିଲେଇ କରିଦେବେ। ତ ଚାଲୁନ୍ ସିଲାମା। ତ ଦେଖୁନ୍, ଦୁଇଟାକେ ଏନ୍ତା ଜଏଣ୍ଟ କରିଦେଲି। ତାରପରେ ଆଉ ଗୁଟେକେ ଭି ଏନ୍ତା ଜଏଣ୍ଟ କରିଦେମା। ତ ଦେଖୁନ୍, ଏଟା ଏନ୍ତା ହିସାବେ ଜଏଣ୍ଟ କରିଦଉଛେଁ। ଭିଡିଓଟା ଦେଖି ସାରଲା ପରେ ମୋର୍ ଆଇଡିଆଟା ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ବତାବେ। ଆଉ ନୂଆ କରି ମୋର୍ ଚ୍ୟାନେଲକେ ଆସିଛନ୍ ହେଲେ ସବସ୍କ୍ରାଇବଟେ କରିଦେବେ ଆଉ ବେଲ୍ ଆଇକନ୍‌କେ ଦବେଇ ଦେବେ। ତ ଏଇ ଚାର୍‌ଟାକେ ଜଏଣ୍ଟ କରି ସାରଲା ପରେ ଆଉ ଚାର୍‌ଟା ଯେନ୍ ଜଏଣ୍ଟ କରଲି, ତାରପରେ ଏନ୍ତା ଚାର୍ ଚାର୍ ଆଠଟାକେ ଜଏଣ୍ଟ କର୍ମା। ତ ଦେଖୁନ୍, ଗୁଟେ ଏଟା ସିଧା ରଖିଦେଲି, ତାରପରେ ଆଉ ଗୁଟେକେ ଉଲ୍ଟା ରଖିଦେଲି। ଆଉ ତାରପରେ ଯେନ୍ତା ଯେନ୍ତା ଚିହ୍ନା ଅଛେ ଦେଖୁନ୍, ହେନ୍ତା ହିସାବେ ସିଲାମା। ତ ଚିହ୍ନା ଦେଲେ କେତେ ଇଜି ହଉଛେ ସିଲାବାର୍ ଲାଗି। ତ ଦେଖୁନ୍, ଯେନ୍ ଯେନ୍ ଜାଗାରେ ଚିହ୍ନା ଅଛେ, ହେ ଜାଗାରେ ସିଲେଇ କର୍ମା। ତ ଇ ଆଠ୍ ପିସ୍‌କେ ସିଲେଇ କର୍ମା, ତ ଆଉ ଆଠ୍ ପିସ୍ ଭି ଆମେ ସିଲେଇ କରି ରେଡି କର୍ମା। ତ ଦେଖୁନ୍, ଆଉ ଆଠ୍ ପିସ୍‌କେ ସିଲେଇ କରି ରେଡି କରଲି, ତ ଆମେ ଏଟାକେ ଭି ଏନ୍ତା ଜଏଣ୍ଟ କରିଦେମା। ତ ଆମକୁ 8 8 16 ପିସ୍ ଏନ୍ତା ସର୍କଲ ଦରକାର, ତ ଆମେ 16 ପିସ୍‌କେ ଏନ୍ତା ହିସାବେ ଜଏଣ୍ଟ କରିଦେମା। ଏଟା ବହୁତ ହି ଇଜି ଏ ଫ୍ରେଣ୍ଡ ମାନେ, ଏନ୍ତା ବନାବାରଟା। ଆପଣମାନେ ଟିକେ ଆଇଡିଆ ଲଗାବେ ହେଲେ ବଢ଼ିଆ ହିସାବେ ବନେଇ ପାରବେ, କିଛି ଭି କଡ଼ା ନି ଲାଗେ। ତ ଦେଖୁନ୍, ଏଟାକେ ଆଇରନ୍ କରି କରି ଭି ଏନ୍ତା ୟୁଜ୍ କରବେ, ତ ମୁଇଁ ଏଟା ବିନା ଆଇରନ୍ କରି କରି ଏନ୍ତା ବନଉଛେଁ। ତ ଦେଖୁନ୍, ଏଟା 3.5 ଇଞ୍ଚି ଅଛେ, 3.5 ଇଞ୍ଚି ବାଇ 3.5 ଇଞ୍ଚି। ତ ଆମେ ଯେନ୍ ସର୍କଲ ବନେଇଥିଲା ଆଉ ସିଲେଇ କରିଛେଁ, ତାର୍ ମଝିରେ ରଖିଦେମା ଆଉ ସାଇଡ୍ ସାଇଡ୍‌ଟାକେ ଦେଖୁନ୍, ଏନ୍ତା ମୁଡ଼ି କରି ସିଲେଇ କରିଦେବେ। ତ ଏଟା ଏତେ ସୁନ୍ଦର ଡିଜାଇନ ବନସି ଫ୍ରେଣ୍ଡ ମାନେ, ଆପଣମାନେ ଦେଖଲେ ଆଶ୍ଚର୍ଯ୍ୟ ହେଇଯିବେ, ବହୁତ ହି ସୁନ୍ଦର ଦେଖାଯାଏସି। ତ ଦେଖୁନ୍, ଏଟା ଏନ୍ତା ହିସାବେ ଏଟା ସିଲାବେ। ଆମେ ଯେନ୍ଟା ମଝି ମଝିରେ ସିଲେଇ କରିଛୁଁ, ତ ସେଟା ଦେଖୁନ୍, ଆମେ ଏନ୍ତା ମୁଡ଼ି ମୁଡ଼ି କରି ସିଲେଇ କର୍ମା। ତ ଦେଖୁନ୍, ଏଟାକେ ଏନ୍ତା ମୁଡ଼ି ଦେବେ। ତ ଏଟା ଆଇରନ୍ କଲେ ଭଲ୍ ହେସି। ଆଇରନ୍ କରିଦେଲେ ତାର୍ ସେପ୍‌ରେ ପଲେଇ ଆସି। ତ ଆପଣମାନେ ଆଇରନ୍ କରି କରି ଭି ଏଟାକେ ଏନ୍ତା ସିଲେଇ କରବେ। ଦେଖୁନ୍, ଏନ୍ତା କରି ଏଟାକେ ଆମେ ଡିଜାଇନ୍ ବନାମା। ତ ଦେଖୁନ୍, ଫିର୍ ଆଉ ଗୁଟେ ଏନ୍ତା ଯେନ୍ ଆମେ 3.5 ଇଞ୍ଚି ହିସାବରେ ଯେନ୍ କାଟିଥିଲା କପଡ଼ାକେ ଏନ୍ତା ଫିର୍ ଲଗେଇ କରି ଏଟାକେ ସିଲେଇ କର୍ମା। ଆପଣମାନେ ଏନ୍ତା କଲରଫୁଲ୍ କପଡ଼ା ଦେଇକରି ସିଲେଇ କରବେ। କଲରଫୁଲ୍ କପଡ଼ା ଦେଲେ ବହୁତ ହି ସୁନ୍ଦର ଦେଖାଯାଏସି ଡିଜାଇନଟା। ଆପଣମାନେ ୟେଲୋ ହଉ କି ଗ୍ରୀନ ହଉ କି ଏନ୍ତା ରେଡ୍ କଲରର କପଡ଼ା ନେବେ, ଆଉ ପ୍ରିଣ୍ଟ ବାଲା କପଡ଼ା ନି ନେବେ, ଏନ୍ତା ପ୍ଲେନ୍ କପଡ଼ା ନେବେ। ତ ପ୍ଲେନ୍ କପଡ଼ାରେ ବହୁତ ସୁନ୍ଦର ଦିଶସି, ଆଉ ପ୍ରିଣ୍ଟେଡ କପଡ଼ାରେ ଟିକେ ହେତେ ଖାସ୍ ନି ଦିଶେ। ଆପଣମାନକୁ ମୋର୍ ଆଇଡିଆଟା ଭଲ୍ ଲାଗଲେ ଲାଇକ୍ କରବେ। ତ ଦେଖୁନ୍, ଏନ୍ତା ହିସାବେ ଆମେ ଏଇ ସବୁ ଆଡ଼େ, ଚାରି ଆଡ଼େ ଆମେ ଏନ୍ତା ଲଗେଇ କରି ସିଲେଇ କରିଦେମା। ତାର୍ ପରେ ମଝିରେ ଭି ଏଟାକେ ଏନ୍ତା କରି ଆମେ ଏଟାକେ ଡିଜାଇନ ବନାମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଏଛେନ୍ ଚାରିଆଡ଼େ ଯେନ୍ ସିଲେଇ କରିଛେଁ, ହେତ୍କିରେ କେତେ ସୁନ୍ଦର ଦେଖାଯାଉଛେ। ତ ଆମେ ଏଟା ମଝିରଟା ବି ସିଲେଇ ସାରିଲା ପରେ ଆହୁରି କେତେ ସୁନ୍ଦର ଦେଖାଯିବା। ତ ଦେଖୁନ୍, ଏନ୍ତା କରି ଏଟାକେ ସିଲେଇ କର୍ମା। ତ ଦେଖୁନ୍, ଏଟାକେ ଏନ୍ତା ସିଲେଇ କରିଦଉଛେଁ। ତ ଫ୍ରେଣ୍ଡ ମାନେ, ମୁଇଁ ଯେନ୍ ଆଗରୁ କହୁଥିଲି, ଆଇରନ୍ କରି କରି ଏନ୍ତା ବନାବେ ହେଲେ ବହୁତ ସୁନ୍ଦର ହେବା ଯେନ୍ କହୁଥିଲି, ଏଟା ଦେଖୁନ୍, ଏନ୍ତା ହିସାବେ ଯେନ୍ ମୁଇଁ ଧରୁଛେଁ ଏନ୍ତା ଟିକେ ଭଲ୍ କରି ଜାକି କରି, ତ ସେଟା ଆଇରନ୍ ମାରିଦେଲେ ପୁରା ସେପ୍ ହେଇକରି ରହିଯାଏସି ଆଉ ଭଲ୍ ହିସାବେ ସିଲେଇ କରି ବି ହେଇଯାଏସି। ତ ଦେଖୁନ୍, ଏଟା ସିଲେଇ କରି ସାରିଦେଲି। ତ ଏଇଟା ଆପଣମାନେ ବହୁତ ହିସାବେ ୟୁଜ୍ କରିପାରବେ, ଆସନ ପଟି ହିସାବେ ବି ୟୁଜ୍ କରିପାରବେ, ଗୋଡ଼ ପୁଛା ବନେଇ କରି ବି ୟୁଜ୍ କରିପାରବେ। ତ ମୁଇଁ ଏଇଟା ଗୋଡ଼ ପୁଛା କି ଆସନ ପଟି ନି ବନାବାର, ମୁଇଁ ଅଲଗା ଜିନିଷ ବନଉଛେଁ। ତ ଦେଖୁନ୍, ଏନ୍ତା ଛୋଟ କପଡ଼ାଟେ ନେଇଯିବେ ଆଉ ବଡ଼ କପଡ଼ାଟେ ନେଇଯିବେ, ଏଟାକେ ସିଲେଇ କରିଦେବେ। ତ ଏଟାକେ ସିଲେଇ କରି ସାରିଲା ପରେ ଆମେ କାଣା କର୍ମା, ଯେନ୍ଟା ସିଲେଇଛୁଁ ଏଟାକେ ସିଧା ରଖିଦେମା ଆଉ ଇ କପଡ଼ାକେ ଏନ୍ତା ଉଲ୍ଟା ରଖମା। ତାରପରେ ଆଉ ଗୁଟେ ଯେନ୍ ଛୋଟ କପଡ଼ାଟା ଅଛେ, ସେଟାକେ ବି ସାଇଡରେ ରଖିକରି ଉଲ୍ଟା ରଖିଦେମା ଆଉ ଏନ୍ତା ଚାରି ସାଇଡ୍ ଆଡ଼େ ଆମେ ସିଲେଇ କରିଦେମା। ତ ଦେଖୁନ୍, ଚାରି ସାଇଡ୍ ଆଡ଼େ ସିଲେଇ କରିଦେଲି। ତାରପରେ ଆମେ ଏଟାକେ ସିଧା କର୍ମା। ତ ଏଟା ସିଧା କରିଦେଲି। ତ ଏଟା ଆମେ କାଣା କର୍ମା, ଏଟା ଆମେ କୁସନ କଭର ବନାମା। ତ ଦେଖୁନ୍, କୁସନ କଭର ଏନ୍ତା କଭର ଭିତରେ କା ଦେଖୁନ୍, ଏନ୍ତା ଲଗେଇ କରି ଦେଖଉଛେଁ। ତ ଏଟା ଆମର କୁସନ କଭର ଫ୍ରି ଅଫ କଷ୍ଟରେ ଦେଖୁନ୍ କେତେ ସୁନ୍ଦରଟା ବନିକରି ରେଡି ହେଇଗଲା, ଯେନ୍ଟା କି ଆମେ ଅନଲାଇନରେ ମଙ୍ଗାଲେ ବି ଏନ୍ତାଟା ନି ଆସେ। ତ ଦେଖୁନ୍, ଜିନ୍ସ ପ୍ୟାଣ୍ଟଟା ଫାଟି ଯାଇଥିଲା ଆଉ ଭଲ୍ ନି ଦିଶୁଥିଲା, ତ ସେହିଥିରେ ଆମେ କେତେ ସୁନ୍ଦର ଜିନିଷ ବନେଇ ପାରଲା। ତ ଆଉ ଗୁଟେ ବି ବନାମା, ଭିଡିଓଟା ସ୍କିପ୍ ନି କରବେ। ତ ଦେଖୁନ୍, ଏଟା ଗୁଟେ ବି ଏନ୍ତା ଚାର୍ ଖୁଣ୍ଟିଆ ଟାଇପର କାଟିଦେଲି। ତାରପରେ ଆମେ ଏଟା ଉନ୍ ନେଇଯିମା ଆଉ ଏନ୍ତା କରି ଦେଖୁନ୍ ସିଧା ରଖିଦେମା, ଯେନ୍ତା ଲେସ୍ ସିଲାସୁଁ ହେନ୍ତା ଟାଇପରେ ଏଟାକେ ସିଲେଇ କରିଦେମା। ତାରପରେ ଏନ୍ତା ସିଲେଇ କରିଦେମା, ଏଟା କ୍ରସ୍ ଟାଇପରେ ସିଲେଇ କର୍ମା। ତ ଦେଖୁନ୍, ଏନ୍ତା ସିଲେଇ କରିଦେବେ ଉନ୍ ଲଗେଇ କରି। ଆଉ ତାରପରେ ଆମେ ଏଟାକେ ଏନ୍ତା ଜଏଣ୍ଟ କରିଦେମା। ତାରପରେ ଆଉ ଗୁଟେ ଜଏଣ୍ଟ କରିଦେମା। ଏନ୍ତା ତିନିଟା ଜଏଣ୍ଟ କରିଦେମା ଆଉ ସିଲେଇ କରିଦେମା। ତାରପରେ ଆଉ ତିନିଟାକେ ଏନ୍ତା ଜଏଣ୍ଟ କରି ସିଲେଇ କରିଦେମା। ଆଉ ତିନିଟା ଦେଇଦେମା ଆଉ ସିଲେଇ କରିଦେମା। ତ ଆମେ ଏନ୍ତା ନଅ ପିସ୍ କପଡ଼ାକେ ଏନ୍ତା ସିଲେଇ କରିଦେମା। ତ ଦେଖୁନ୍, ଇଟା ବି ଆମେ କୁସନ କଭର ବନାମା। ତ ଦେଖୁନ୍, ଇଟା ଏନ୍ତା ଚାରିଆଡ଼େ ସିଲେଇ କରିଦେମା। ଆଉ ଏଟାକେ ସିଧା କରିଦେମା। ଇ କୁସନ କଭରଟା ଆମେ ଯେତେବେଲେ ଘରେ ୟୁଜ୍ କର୍ମା, ଫେର୍ ମାନେ ଯେ ବି ଦେଖଲେ କହି ନି ପାରନ୍ତ କି ଇଟା ପୁରୁନା ଜିନ୍ସ ପ୍ୟାଣ୍ଟରେ ବନାଲା ହେଇଛେ। ଯେ ବି ଦେଖଲେ କହେବେ, ଇଟା କେନୁ ମଗେଇଥିଲ କି କେନୁ କିଣିଥିଲ କହେବେ। ତ ଆପଣମାନେ ବିଶ୍ୱାସ କରି ନି ପାରନ୍ତ ଫ୍ରେଣ୍ଡ ମାନେ, ଦେଖଲେ ଯାଇକରି ବିଶ୍ୱାସ କରବେ। ଇ କୁସନ କଭରରେ ଭି କୁସନ ଲଗେଇ କରି ଦେଖେଇ ଦଉଛେଁ। ତ ଦେଖୁନ୍, ଆମେ ଏନ୍ତା ସୋଫାରେ ରଖିଥିମା ହେଲେ କିଏ କହିପାରବେ କାଁ ଫ୍ରେଣ୍ଡ ମାନେ? ଦେଖୁନ୍, ଇଟା ଆମେ ନିଜେ ପୁରୁନା ଜିନ୍ସ ପ୍ୟାଣ୍ଟରେ ବନେଇଛୁଁ କହିକରି।